Hello everyone, welcome to our Brahmastra batch. ଆଶା କରୁଛେଁ ଯେ ଆପଣମାନକେ ବ୍ଲଡ୍ ରିଲେସନ୍‌ର ବେସିକ୍ କ୍ଲାସ୍ ବହୁତ ଭଲ୍ ଲାଗିଥିବା। ଆଜି ବ୍ଲଡ୍ ରିଲେସନ୍‌ର 2 ନମ୍ବର କ୍ଲାସ୍ ହେ। ତ ଦେଖୁନ୍, ବ୍ଲଡ୍ ରିଲେସନ୍‌ରେ ଆମେ ତିନିଟା ଟାଇପ୍ କଭର କର୍ମା। ତିନିଟା ଟାଇପ୍ ଏକା ବ୍ଲଡ୍ ରିଲେସନ୍‌ରେ ଥିସି, ଆର୍ ହେ ତିନିଟା ଟାଇପ୍‌ରୁ ଏକା କ୍ୱେଶ୍ଚିନ୍ ବନସି। ଜ୍ୟାଦାତର ପହଲା ଟାଇପ୍ ହଉଛେ ଯେନ୍‌ଟା କି ପଜଲ୍ ଫର୍ମ ବାଲା ଟାଇପ୍, ଇଥିରେ ବହୁତ କ୍ୱେଶ୍ଚିନ୍ ବନସି, ସବୁ ଏକ୍ଜାମରେ ଜ୍ୟାଦାତର ଇଥିରୁ ଆଏସି। ତ କ୍ୱେଶ୍ଚନ୍ ନମ୍ବର 1 ଆମେ ପହଲାଟା ଦେଖମା। ଦେଖୁନ୍, A is daughter of B। ଆମେ ସବୁବେଲେ ସେ ଗୁଟେ ଏକା କନସେପ୍ଟ ୟୁଜ୍ କର୍ମା, କେନ୍‌ଟା? ଫ୍ୟାମିଲି ଟ୍ରି କନସେପ୍ଟ, ବୁଝିପାରିଲେ କି ନି? ତ ଯେନ୍‌ଟା ବି ଆସବା ଆମେ ଫ୍ୟାମିଲି ଟ୍ରି କନସେପ୍ଟରେ ସବୁ ସଲଭ୍ କରିଦେମା। A is daughter of B ବୋଲେ ଏଟା କିଏ ହେ? B ର ତାର ଡଟର ହେ। ଡଟର ହେ ବୋଲେ B ତ ଉପରେ ରହେବା, ଆର୍ ଏଟା ତାର ଡଟର ହେ ବୋଲେ ତାର ତଲେ ରହେବା, according to generation gap। Daughter ହେ ବୋଲେ କେନ୍‌ଥି ରଖବେ? ସାର୍କିଲରେ ରଖବେ, ଯେହେତୁ ଫିମେଲ ହେ ନା, ଡଟର ହେ ବୋଲେ ସାର୍କିଲରେ ରଖବେ। A is daughter of B, A is daughter of B। କିନ୍ତୁ ଆମେ B ର ଜେଣ୍ଡର ନି ଜାନବାର। ତାହେଲେ ଆଗକେ ଦେଖମା କ୍ୱେଶ୍ଚିନ୍‌ର। B is mother of C। B ଟା କାଣା ଇହାଦେ? ମା ଏ। B ଟା କାଣା ଏ? ମା ଏ। କାହାର ମା ଏ? C ର ମା ଏ। ତ ଇଟା ଦେଖୁନ୍, A ର ବି ମା ଏ, ତ C ର ବି ମା ବୋଇଲେ ଦୁଇଟା ପାଖେ ପାଖେ ରହେବେ କି ନି? ଯେହେତୁ ଦୁଇଟାର କାଣା ଜେନେରେସନ୍ ସମାନ ରହେବା। ଇତାର ବି ମା ଏ, ଇତାର ବି ମା ଏ, B ଟା। ଆଗକେ ଦେଖମା, D is brother of C। D ଟା ଯେନ୍ ବ୍ରଦର ଅଫ୍ C, ବୋଇଲେ C ର ଭାଇ କିଏ? D ଏ। ସବେ ସମାନ ଗୁଟେ ଜେନେରେସନ୍‌ରେ ରହିଛନ୍। ଇ ବି ଭାଇ ବହେନ ଏଇଟା, ଆଉ ଇଟା ଭାଇ ଏ। ଇ କିଏ ଏ ଯେ ଆମେ ନି ଜାନି, ଯେହେତୁ ଇତାର ଜେଣ୍ଡର ଆମକେ କ୍ୱେଶ୍ଚନରେ ନି ଦେଇ। ତାପରେ ଦେଖମା, then how is D related to A? D related to A ବୋଇଲେ ତାର ଅର୍ଥ who is D? D କିଏ ଏ? D କିଏ ଏ? କାହାର ନୁ? A ରୁ। A ସାଙ୍ଗେ D ର ସମ୍ବନ୍ଧ କାଣା ଅଛେ, ରିଲେସନ୍ କାଣା ଅଛେ? ତ A ରୁ D କେ ଯେତେବେଲେ ଆମେ ଯିମା, D କିଏ ଏ ବୋଲି ଜାନମା, ତ ଇଟା ଦୁଇଟା କାଣା ହେବେ? ଭାଇ ବହେନ ବା ବ୍ରଦର ସିଷ୍ଟର ହେବେ। ତ ଇଟା କାଣା ହେବା? ଇ ବ୍ରଦର ହେବା। A ର କାଣା ହେବା? D brother ହେବା। ତ ଅପସନ୍ କେନ ଅଛେ? ଅପସନ୍ C ରେ ଅଛେ ଆମର ଆନ୍ସର, ଯେନ୍‌ଟା କି ବ୍ରଦର। ଆସନ୍ ଗୁଟେ କ୍ୱେଶ୍ଚନ୍ କର୍ମା। ଦେଖୁନ୍, P is Q's brother। ଯେନ୍ P ଅଛେ, ସେ କାଣା ଏ? Q ର ଭାଇ ଏ। P ଯେନ୍ ଅଛେ Q's brother, ବୋଇଲେ P ଟା Q ର ଭାଇ ଏ। ଭାଇ କିଏ? P ଏ। ତ ସେଥିର୍ଲାଗି ଟ୍ରାଇଙ୍ଗଲରେ ଇତାକେ ରଖୁନ୍। ଇତାର ଆମେ ଜେଣ୍ଡର ଜାନନା, ଇତାର ଆମେ ଜେଣ୍ଡର ନି ଜାନବା। R is Q's mother। R ଟା କିଏ ଏ? Q ର ମା ଏ। R ଟା କିଏ ଏ? Q ର ମା ଏ। ମା ଏ ବୋଇଲେ ତାକର ଉପରେ, ତାକର ଜେନେରେସନ୍ ଉପରେ ରହେବା ନା, ମାଟା ଏ ବୋଇଲେ। ତ R ଟା କିଏ ଏ? Q ର ମା ଏ। S is R's father। ଯେନ୍ S ଅଛନ୍, ସେ ହଉଛନ୍ R ର ବାପା। S ହଉଛନ୍ କିଏ? R ର ବାପା, ବୋଇଲେ ତାକର ଉପରେ, R ର ବାପା, ବୁଝିପାରିଲେ? T is S mother। T ଟା କାଣା ହେଲା? S ର ତାକର ଫେର୍ ମା। T ଟା ଫେର୍ S ର ତାକର ମା। ତ ଇନା ପଚାରିଛେ, how is P related to T? ବୋଇଲେ ତାର ଅର୍ଥ ମୁଇଁ କହିଯାଏଁ ଯେ who is P? କାହାନୁ ରିଲେଟ୍ କରାହେଇଛେ? T ଠାନୁ। T କାଣା କହେବା P K? How is P related to T? ତାର ଅର୍ଥ, ଇ P ର ଅର୍ଥ କାଣା? Who is P? P କିଏ? କାହାର ରେସ୍ପେକ୍ଟରୁ? T ର ରେସ୍ପେକ୍ଟରୁ। P କେନେ ଅଛେ? ଇଟା ହଉଛେ P। P କିଏ? କାହାର ରେସ୍ପେକ୍ଟରୁ? T ରେସ୍ପେକ୍ଟରୁ। ତ T କାଁ ବୋଲବା P କେ ଦେଖମା। ପହଲା ତାକର ସନ୍, ସନ୍ ର ଫେର୍ ତାକର ଡଟର, ଡଟର ତାକର ଯେ ବି ହଉ ଇଟା, ଇଟାକେ ଛାଡ଼, ଇନକେ ଦେଖୁନ୍। ଡଟର ର ଫେର୍ ତାକର ସନ୍ ବୋଇଲେ କାଣା ବୋଲବା? ପହଲା ତ ଇ କହେବା ସନ୍, ସନ୍ ର ତାକର ଡଟର କେ କହେବା କାଣା? ନାତେନ୍। ତାପରେ ନାତେନ୍ ର ଫେର୍ ତାକର ସନ୍ କେ ବୋଇଲେ କାଣା ବୋଲବା ସେ? ଗ୍ରେଟ୍ ଗ୍ରାଣ୍ଡ ସନ୍, ପରପୋତା ଯେନ୍ଟା ହିନ୍ଦୀରେ କହେସନ୍, ଗ୍ରେଟ୍ ଗ୍ରାଣ୍ଡ ସନ୍। ବୋଇଲେ ନାତିର୍ ସୁତି ଯଦି ଆମେ ସମ୍ବଲପୁରୀରେ କହେସୁଁ ବୋଇଲେ, ତ ଏଇଟା କହେମା ଆମେ କାଣା? ଗ୍ରେଟ୍ ଗ୍ରାଣ୍ଡ ସନ୍। ବୋଇଲେ ତାକର ସନ୍ ର ଫେର୍ ତାକର ଡଟର ର ଫେର୍ ତାକର ସନ୍ କେ ଗ୍ରେଟ୍ ଗ୍ରାଣ୍ଡ ସନ୍ କହେସନ୍। ଆସୁନ୍ ଆମେ ନେକ୍ସଟ କ୍ୱେଶ୍ଚନ୍ ଦେଖମା। ଦେଖୁନ୍, A is the sister of B। ଏଟା କିଏ? B ର ସିଷ୍ଟର ଏ। ତ A ର ଆମେ ଜେଣ୍ଡର ଜାନନା, ଏଟା କାଣା ଏ? ଫିମେଲ ଏ, ସିଷ୍ଟର ଏ। A is the sister of B, ବୁଝିପାରିଲେ? B is the brother of C। B ଟା କାଣା ଏ? ବ୍ରଦର ଏ। କାହାର? C ର ବ୍ରଦର ଏ। C ର ଜେଣ୍ଡର ଆମେ ଇହାଦେ ନି ଜାନବାର୍। ଆଗକେ ଯିମା। C is the son of D। C ଟା କିଏ? ସନ୍ ଏ। କାହାର ସନ୍ ଏ? D ର ସନ୍ ଏ। ତ ଇନେ ଫାଦର, ମଦର ଇମାନେ ସବୁ ଉପରେ ରହେସନ୍, ଅଙ୍କଲ, ଆଣ୍ଟି ଯାହା ବି ଅଛନ୍ ସବୁ ଉପରେ ରହେସନ୍, ଯେହେତୁ ଜେନେରେସନ୍ ଗ୍ୟାପ୍ ଆକର୍ଡିଂ ଇଟା D ଏ। ବୁଝିପାରିଲେ? ତ ଇନେ କ୍ୱେଶ୍ଚନ ଆମକେ କାଣା ପଚାରିଛେ? How is D related to A? ତ ଇନେ D, who is D? D କିଏ? କାହାର ରେସ୍ପେକ୍ଟ ରୁ? A respect ରୁ। ତ A କାଁ ବଲବା D କେ, ହେଟା ଆମକେ ଦେଖବାର ଅଛେ। ଦେଖୁନ୍, ଇନେ ସବୁ ଇନେ କାଣା ଅଛନ୍? ଇନେ ଭାଇ ବହେନ ମାନେ ସବେ ଅଛନ୍। C ଯଦି ଫାଦର ବଲୁ କିମ୍ବା ମଦର ବଲୁ, ଯେହେତୁ ଆମେ D ର ଜେଣ୍ଡର ଜାନିଛୁଁ କେଁ? D ର ଆମେ ଜେଣ୍ଡର ନି ଜାନବାର ତେଲ୍, ତ D ଟା କାଣା ଇନେ? ଫାଦର ବି ହେଇପାରେ ଆଉ ମଦର ବି ହେଇପାରେ। ଆପଣ ମାନକେ ପହଲା ବେସିକ୍ କ୍ଲାସରେ ମୁଇଁ କ୍ଲିୟର କରିଥିଲି, ଜେଣ୍ଡର ଯଦି ନି ଜାନି ବେଲେ କାଣା କାଣା ହେଇପାରବା ଯେ। ତ D ଟା ଫାଦର ବି ହେଇପାରେ, ମଦର ବି ହେଇପାରେ। ଆର୍ ଇମାନେ ସବୁ ଭାଇ ବହେନ ମାନେ ଅଛନ୍। ତ ଇତାକେ D କେ ଫାଦର ବି ବୋଲି ପାରନ୍, ମଦର ବି ବୋଲି ପାରନ୍, ଆକର୍ଡିଂ ଟୁ। ଇହାଦେ ଆମେ ଅପସନ୍ ଯିମା, ହେତେ ବେଲେ ଆମେ ଅପସନ୍ ନି ଥାଇ। ଇନେ ଦେଖମା, ଫାଦର ଅପସନ୍ ରେ ଅଛେ କେଁ? ନାଇଁ ନ। ମଦର ଅପସନ୍ ରେ ଅଛେ? ବିଲକୁଲ ଅଛେ। ତ ଇନେ ଅପସନ୍ ହେଇଯିବା କାଣା? ମଦର। ତ ନେକ୍ସଟ କ୍ୱେଶ୍ଚନ ଦେଖମା। A is B's brother. ଯେନ୍ A ଅଛେ, B ର କାଣା ଏ? ଭାଇ ଏ। ବ୍ରଦର ବୋଲଛେ ନା, A is B's brother. B ର ଭାଇ କିଏ? A। ତ ଆମେ A ର ଜେଣ୍ଡର ଜାନମା। C is A's mother. C ଟା କିଏ? A ର ମା ଏ। C ଟା କିଏ? A ର ମା ଏ। ତ A ର ମା ବୋଲେ ଉପରେ ରହେବା C ଟା, ଯେହେତୁ ଆକର୍ଡିଂ ଟୁ ଆମେ ଜେନେରେସନ୍ ଗ୍ୟାପ୍, ଇନେ ରହେସନ୍ ତାକର ଚାଇଲ୍ଡ ମାନେ, ତାର ଉପରେ ରହେସନ୍ କାଣା? ଫାଦର, ମଦର। A ର ମା କିଏ? C ଏ। ତ ଇନେ କହିଦେଲା A ର ମା କିଏ? C A. D is C's father. D ଟା କିଏ? C ର ତାକର ଫେର ବାପା। D ଟା କିଏ? C ର ତାକର ବାପା, ଫାଦର। ବାପା ବୋଲେ କାଣା? ଫାଦର। ଆର୍ ଫାଦର ବୋଲେ ଆପଣ ମାନେ ଜାନୁଥିବେ ମେଲ୍ ହେ କି ଫିମେଲ୍ ହେ, ମଦର ବୋଲେ ମେଲ୍ ହେ କି ଫିମେଲ୍ ହେ, ଆପଣ ମାନେ ଜାନି ପାରୁଥିବେ। D is C's father. ତ D ଟା କାଣା ହେ? C ର ବାପା। ତାପରେ ଆଗକେ, E is B's son. E ଟା କାଣା ହେ? B ର ତାକର ସନ୍ ହେ। B ଟା କେନେ ଅଛେ? B ତ ଇନେ ଅଛେ। ତାକର ସନ୍ ତଲେ ବନବା। କିଏ? E। B ର ସନ୍ ଟା ତାକର B ର ତଲେ ବନବା, B ତାକର ଫାଦର ହେଇଯିବେ, ଆଉ E ହେଇଯିବେ ସନ୍ ହେଇଯିବେ, ହେ କି ନି? ସେ ଫାଦର, ସରି, B ତ ଆମେ ଜାନିନି କେନ୍ ଜେଣ୍ଡର କାଣା, ମେଲ୍ ହେ କି ଫିମେଲ୍ ହେ, ଫାଦର ହେଇପାରନ୍, ମଦର ବି ହେଇପାରନ୍, କିନ୍ତୁ E ଟା ଜାନିଛୁଁ ଯେ E ସନ୍ ହେ। କାହାର? B ର ସନ୍ ହେ। ବୁଝିପାରିଲେ? ତ how is D related to A? ବୋଲେ who is D? D କିଏ? କାହାର ରେସ୍ପେକ୍ଟ ରୁ? A ର। D କିଏ? କାହାର ରେସ୍ପେକ୍ଟ ରୁ? A ର। ତ A କାଁ ବଲବା D କେ? ବୁଝିପାରିଲେ? A କାଁ ବଲବା D କେ? ତ ଦେଖ, A ର ତାକର ମା, ତାକର ବାପା କେ କାଣା ବଲବା? ଗ୍ରାଣ୍ଡଫାଦର ବଲବା, ସିଧା କଥା। A ର ତାକର ମା, ତାକର ବାପା କେ କାଁ ବଲବା? ଆପଣ ଭାବି ନୁନ୍ ଅଛନ୍, ଆପଣଙ୍କର ମା, ତାକର ବାପା କେ କାଣା ବଲବେ? ଗ୍ରାଣ୍ଡଫାଦର, ସିଧା କଥା। ତ ଇନେ ସନ୍ ହେଇପାରବା କେଁ? ନାଇଁ। ଗ୍ରାଣ୍ଡସନ୍ ହେଇପାରବା କେଁ? ନାଇଁ। ଗ୍ରାଣ୍ଡଫାଦର। କାଣା ବଲବେ? ଗ୍ରାଣ୍ଡଫାଦର। ଆସୁନ୍ ନେକ୍ସଟ କ୍ୱେଶ୍ଚନ ଦେଖମା। ଦେଖୁନ୍, A is B's sister. A ଟା କାଣା ଏ? B ର ସିଷ୍ଟର ଏ। ସିଷ୍ଟର ଏ ବୋଲେ କାଣା? ସାର୍କେଲ ରେ ରଖମା। C is B's mother. C ଟା କିଏ? B ର ମା ଏ। C ଟା କିଏ? B ର ତାକର ମା ଏ। ତ ତାକର ଉପରେ ରହେବେ ଆକର୍ଡିଂ ଟୁ ଜେନେରେସନ୍ ଗ୍ୟାପ୍। B ର ଆମେ ଜେଣ୍ଡର ନି ଜାନବାର ତେ। D is C's father. D ଟା କିଏ? C ର ବି ତାକର ବାପା ଏ। C ର ତାକର ବାପା ବୋଲେ ଉପରେ ରହେବେ କିଏ? D। ତାପରେ ଇଆଡ଼େ ଅଛେ, E is D's mother. E ଟା କିଏ? D ର ମା ଏ। E ଟା କିଏ? D ର ମା। D ର ମା ବୋଲେ ତାକର ଫେର ଉପରେ ବନବେ, ଇନେ ଉପରେ ବନବେ। Then how is A related to D? ବୋଲେ ଇନେ ତାର ଅର୍ଥ who is A? କାହାର ରେସ୍ପେକ୍ଟ ରୁ? D ର ରେସ୍ପେକ୍ଟ ରୁ। A କିଏ? D କାଁ ବଲବା A କେ? ବୁଝିପାରିଲେ? Then how is A related to D? Who is A? D କାଁ ବଲବା A K? D କାଁ ବଲବା A କେ? ଦେଖୁନ୍, ତାକର ଝିଅ ବୋଲେ ତାକର ଡଟର, ଡଟର ତାକର ଫେର ଡଟର କେ କାଁ ବଲବା? ନାତୁଣୀ ବଲବା, ସିଧା କଥା। ଯେନ୍ଟା କି ଆମେ ଓଡ଼ିଆରେ କହେସୁଁ ନାତୁଣୀ ବୋଲିକରି, ଆର୍ ସମ୍ବଲପୁରୀରେ କହେଲେ ନାତେନ୍। ତ ଯଦି ଆମେ ଇଂଲିଶରେ କହେମା ବୋଲେ କାଣା? ଗ୍ରାଣ୍ଡ ଡଟର। ବୁଝିପାରିଲେ? ତାକର ଝିଅର ଝିଅକେ କାଣା ବଲବା? ନାତୁଣୀ। ଆଉ ଇଂଲିଶରେ କହେମା ବୋଲେ ଗ୍ରାଣ୍ଡ ଡଟର। ଆସୁନ୍ ଆମେ ନେକ୍ସଟ କ୍ୱେଶ୍ଚନ ଦେଖମା। ଦେଖୁନ୍, M is the son of P. M କାହାର ସନ୍ ଏ? P ର ସନ୍ ଏ। ତ P ତାକର ଉପରେ ରହେବା, M ଟା ସନ୍ ଏ କାହାର? P ର। ବୁଝିପାରିଲେ? M ଟା ସନ୍ ଏ କାହାର? P ର। କିନ୍ତୁ P ର ଆମେ ଜେଣ୍ଡର ନି ଜାନି। Q is the granddaughter of O, who is the husband of P? ଇନେ ଗୁଟେ ଜିନିଷଟେ ଆସିଗଲା, who ୱାର୍ଡଟେ। Q is the granddaughter of O, ଇଟା ଆପଣ ମାନେ କେନେ ବ୍ୟବହାର କରମି? Q କେ କେନ୍ତା ଗ୍ରାଣ୍ଡଡଟର ବନାମି O ର? ଇନେ O ର ତ କେହେନି ନାଇଁ, ଇନେ କଥା ନି ଆସବାର ତାହେଲେ O ର, ସେଥିର୍ ଲାଗି ଆମକେ ଟିକେ ଦିକ୍କତ ହେଇଯିବା। ସେଥିର୍ ଲାଗି ଇ ଯେନ୍ ପଏଣ୍ଟ ଅଛେ ଏତ୍କି ଦୂର, ଇଟାକେ ଟିକେ ପଛେ ପଢ଼ବେ, ଏତ୍କିକେ ପଛେ ପଢ଼ବେ। ଇନୁ ଦେଖୁନ୍, who is the husband of P? Who is the husband of P? ତ ଇ ଯେନ୍ who ୱାର୍ଡଟା ଆସିଛେ, ଇ ସେକେଣ୍ଡ ପର୍ସନ କେ ଦର୍ଶାବା, ସେକେଣ୍ଡ ପର୍ସନ। ଆର୍ ଇନେ Q ଟା ହଉଛେ ଇଟା ଫାର୍ଷ୍ଟ ପର୍ସନ, ହେନ୍ତା ଧରି ନଉନ୍, ବୁଝିପାରିଲେ? Q ଟା ଫାର୍ଷ୍ଟ ପର୍ସନ ଆର୍ O ଟା ଇନେ ସେକେଣ୍ଡ ପର୍ସନ। ତ ଇ who ward କାହାର ଲାଗି ଲାଗବା? O ର ଲାଗି। ତ ଇନେ ଇନୁ ପଢ଼ୁନ୍ ତାପରେ, O is the husband of P. O is the husband of P. ତ ଇନେ O ଟା କାହାର ହଜବେଣ୍ଡ ଏ? O ଟା କାହାର ହଜବେଣ୍ଡ ଏ? P ର। ଯଦି O husband ହେଲା, ଆଉ P ଟା କାଣା ହେଇଯିବା? ୱାଇଫ ହେଇଯିବା, ସିଧା କଥା ହେ। O ଯଦି ହଜବେଣ୍ଡ ହେଲା, P ଟା କାଣା ହେଇଯିବା? ତାକର ୱାଇଫ ହେଇଯିବା। ଇହାଦେ ଇ ପଏଣ୍ଟ କେ ପଢ଼ବେ ଆପଣ ମାନେ। ହେନୁ କରନା ଆମେ, who ଟା କାହାର ଲାଗି? ସେକେଣ୍ଡ ପର୍ସନ O ର ଲାଗି। O is the husband of P, O is the husband of P ହେଇଗଲା, ଠିକ୍ ଅଛେ। ଇହାଦେ ଇଟାକେ ପଢ଼ୁନ୍। Q is the granddaughter of O. Q ଟା କିଏ? Granddaughter of O. ତ O ର ଗ୍ରାଣ୍ଡଡଟର କରମା। ଦେଖୁନ୍, ଇଟା ହଉଛେ O, ତାକର ୱାଇଫ, ୱାଇଫ ର ତାକର ସନ୍, ବଏଲେ ତାକର ବି ସନ୍, ତାକର ସନ୍ ର ଯେନ୍ ଆସବେ ଗ୍ରାଣ୍ଡଡଟର ହେ, ବଏଲେ ତାକର ନାତୁଣୀ ହେ। ତ ଯେନ୍ ଗ୍ରାଣ୍ଡଡଟର ଆସବେ ସେଟା କିଏ ହେଇଯିବେ? Q is the granddaughter. Q, O ର ଗ୍ରାଣ୍ଡଡଟର ହେଇଯିବେ Q। ବୁଝିପାରିଲେ? ଏତ୍କି ଦୂର ତକ୍ ଆମେ ଆସିଗନା। How is M related to O? ବଏଲେ ତାର ଅର୍ଥ, who is M? M କିଏ? କାହାର ରିଲେଟେଡ୍ ରୁ? O ରୁ। ତ O related ରୁ କିଏ ବୋଲଛେ ଆମକେ? M କେ କହିଛେ। O ରୁ ଆମକେ କହିଛେ M K. Who is M? O ର M କାଣା ଲାଗବା? ତାକର ସନ୍। ଯଦି ତାକର ୱାଇଫ ର ସନ୍ ହେ, ବଏଲେ ତାକର ବି ତ ସନ୍ ଏକା ହେବା। ତ ସେଥିର୍ ଲାଗି M ଟା ହେଇଯିବେ ତାକର ସନ୍। ଆସୁନ୍ ଆମେ ନେକ୍ସଟ କ୍ୱେଶ୍ଚନ ଦେଖମା। ଦେଖୁନ୍, X and Y are children of A. ଯେନ୍ X ଆଉ Y ଅଛନ୍, ସେଟା କାହାର ଚିଲଡ୍ରେନ୍ ହେ? A ର ଚିଲଡ୍ରେନ୍ ହେ। A is the father of X. A ଟା କାଣା ହେ? ଫାଦର ହେ। କାହାର? X ର। But Y is not his son. Y ଟା କାଣା? ସନ୍ ନି ସେ ବୋଲଛେ। ଦୁହିଟା ଯଦି A ର ଚିଲଡ୍ରେନ୍ ହେ, ଆର୍ Y ଟା ଯଦି ସନ୍ ନି ସେ, ବଏଲେ ଡଟର ହେଇଥିବା। ସିଧା କଥା, ଯଦି ଦୁଇଟା ଛୁଆ ତାକର ହେ, A ର ଦୁଇଟା ଛୁଆ ହେ, ଚିଲଡ୍ରେନ୍ ହେ, କିନ୍ତୁ Y ଟା ସନ୍ ନି ସେ ବୋଲଛେ। ଯଦି Y ସନ୍ ନି ହେଲା, ବଏଲେ ଡଟର ହେଇପାରବା। ତ ହେଥିର୍ ଲାଗି Y ଟା କାଣା କହେମା ଆମେ? Y କେ ଡଟର କହେମା। ତ ସେ ହିସାବେ, how is Y related to A? Who is Y? Y କିଏ? କାହାର ଠାନୁ? A କାଁ ବଲବା Y କେ? ଡଟର ଏକା ବଲବା। ବୁଝିପାରିଲେ? ତ ଅପସନ D ହେଇଯିବା ଆମର ଆନ୍ସର। ଆସନ୍ ଗୁଟେ ନେକ୍ସଟ କ୍ୱେଶ୍ଚନ ଦେଖମା। ଦେଖ, A is B's brother. A ଟା କିଏ? B ର ଭାଇ ହେ। ଭାଇ ହେ ବଏଲେ ଟ୍ରାଇଙ୍ଗଲ ରେ ରଖମା। C is A's mother. C ଟା କିଏ ହେ? A ର ମା ହେ। C ଟା କିଏ? A ର ମା ହେ। ତ C ଟା କିଏ ହେ? A ର ମା ହେ, ହେଥିର୍ ଲାଗି ଆମେ ସର୍କଲ ରେ ବନ୍ଦ କରମା। D is C's father. D ଟା କିଏ? C ର ବି ବାପା ହେ। D ଟା କିଏ? C ର ବି ବାପା ହେ। ହେତ୍କି ଦୂର ଗନା ଆମେ। ତାପରେ ଦେଖୁନ୍, E is B's son. E ଟା କିଏ? B ର ତାକର ସନ୍ ହେ। E ଟା କିଏ? B ର ସନ୍। B ର ସନ୍ ବଏଲେ ତଲେ ବନବା। ଇଟା ତାକର ବାପା ବି ହେଇପାରନ୍ କି ମା ହେଇପାରନ୍। ତ ଇ ସନ୍ ହେ, ଇଟା ସନ୍ ବୋଲି ଜାନିଛୁଁ, ତ ସେଥିର୍ ଲାଗି ଆମେ ତାକର ଟ୍ରାଇଙ୍ଗଲ ରେ ରଖମା, ଯେହେତୁ ତାମାନେ ଜେଣ୍ଡର ତାକର ଡିସାଇଡ୍ ଅଛେ, ଇ ମାନେ ମେଲ୍ ହେ ବୋଲି। ତ ଏନେ କ୍ୱେଶ୍ଚନ କରୁଛେ, how is E related to A? ତ who is E? E କିଏ? A କହେବା E କେ କାଁ ବୋଲିକରି, ତାର ଅର୍ଥ। ତ A କାଁ ବଲବା E କେ, ଆମକେ ହେଟା ଜାନବାର ଅଛେ। A କାଁ ବଲବା E କେ, ଆମକେ ହେଟା ଜାନବାର ଅଛେ। ଦେଖୁନ୍, ଇନେ B ର ଜେଣ୍ଡର ଆମେ ନି ଜାନି, B ର ଜେଣ୍ଡର ଆମେ ନି ଜାନି, କ୍ୱେଶ୍ଚନ ଆମକେ ଦେଇନି। ଯଦି B father ହେଇଥିତା E ର, ଯଦି B father ହେଇଥିତା E ର, ତ A ତାକର ଭାଇ ହେଇଥିତା। ଇନେ ଭାଇ ମାନେ ରହିପାରବେ ନା ପାଖେ। ତ ଯଦି ଫାଦର ହେଇଥିତା E ର B, ତ ଇଟା ଭାଇ ହେଇଥିତା। ଆର୍ ଭାଇ ଯଦି E କେ କହେବା କିଛି ଗୁଟେ ବୋଲେ କାଁ ବଲବା? ତାକର ଭାଇର ପୁଅକେ କାଁ ବଲବା? ଭତିଜା। ହିନ୍ଦୀରେ କହେଲେ ଭତିଜା। ଆର୍ ଯଦି ଆମେ ସମ୍ବଲପୁରୀରେ କହେମା ବୋଲେ ପୁତରା ବଲମା। ବୁଝିପାରିଲେ? ଏଟା ତ ପୁତରା କହିପାରମା, ଠିକ୍ ଅଛେ। କିନ୍ତୁ ଆଉ ଗୁଟେ କେସ୍ ବି ହେଇପାରବା, ଯଦି E ର ଇ ଯେନ୍ B ଅଛେ, ଇ ଯଦି ମା ହେଇଥିତା, B ଟା କାଣା ହେଇଥିତା? ଯଦି ମା ହେଇଥିତା, ବୋଲେ ମାର ଭାଇଟା ପାଖେ, ମାର ଭାଇ, ମାର ଭାଇ। ତ ସେ ମାର ଭାଇ ଯେନ୍ ଅଛନ୍, ତାକର ଭାଇଟା କାଁ ବଲବା? ଭଞ୍ଜା ବଲବା। ମାର ଯେନ୍ ଭାଇ ଥିସନ୍, ତାକର ଛୁଆକେ, ତାକର ଭଉଣୀର ଛୁଆକେ କାଁ ବଲବେ? ଭଞ୍ଜା ବଲବେ। ତ ଦୁହି କେସ୍ରେ ନିଫ୍ୟୁ ଏକା କୁହାଯାଏସି, ବୁଝିପାରିଲେ କି ନି? ଦୁହି କେସ୍ରେ ନିଫ୍ୟୁ ଏକା କୁହାଯାଏସି। ଭଣଜା ଆଉ ଯେନ୍ ଆମର ପୁତରା, ଦୁହିଟାକେ କହେସନ୍। ଇଟା ଭଣଜା ଲେଖି ଦଉଛେଁ ନା, ଭଣଜା ବଏଲେ ବି ନିଫ୍ୟୁ ଏ ଆଉ ପୁତୁରା ବଏଲେ ବି ନିଫ୍ୟୁ ଏ। ବୁଝିପାରିଲେ କି ନି? ତ ଇନେ ଜେଣ୍ଡର ଜାଣା ବି ହଉ, ଇନେ ଫିମେଲ ବି ହଉ କିମ୍ବା ମେଲ୍ ବି ହଉ, ଦୁହିଟାକେ ଇଂଲିଶରେ କହେଲେ ତ ନିଫ୍ୟୁ ଏକା କହେବାର୍ ପଡ଼ବା। କିନ୍ତୁ ଆପଣମାନେ ଯଦି ଇନେ ମେଲ୍ ହେଲା ବଏଲେ ଇନେ ପୁତରା ବଲବାର୍ ପଡ଼ବା, ଆଉ ଯଦି ଇନେ ଫିମେଲ ହେଲା, ଯଦି ଓଡ଼ିଆରେ ଅଛେ ବଏଲେ କହି ଦଉଛେଁ, ଆର୍ ଯଦି ଇନେ ଫିମେଲ ହେଲା ବଏଲେ କାଣା ବଲବା? ଭଣଜା ବଲବା। ବୁଝିପାରିଲେ ଇଟା? ଆସୁନ୍ ଲାଷ୍ଟ କ୍ୱେଶ୍ଚନ କର୍ମା ପଜଲ ଫର୍ମର, ଆଉ ବଢ଼ିଆ କ୍ୱେଶ୍ଚନଟେ କର୍ମା। ଦେଖୁନ୍, F is the brother of A। ଯେନ୍ F ଅଛେ, ସେ କାହାର ବ୍ରଦର ଏ? A ର ବ୍ରଦର ଏ। ବୁଝିପାରିଲେ? F is the brother of A। F ଟା ବ୍ରଦର ଏ କାହାର? A ର। ସେଥିର୍ଲାଗି F କେ ଟ୍ରାୟାଙ୍ଗଲରେ ଆମେ ରଖମା। ବୁଝିପାରିଲେ? C is the daughter of A। C is the daughter of A। C ଟା କିଏ? A ର ଡଟର ଏ। A ର ଡଟର ଏ ବଏଲେ କେନେ ତାକର ତଲେ ବନବା C। ବୁଝିପାରିଲେ? C is the daughter of A। A ର ଡଟର କିଏ? C ଏ। C daughter ଏ, ସେଥିର୍ଲାଗି ସର୍କିଲରେ ବନ୍ଦ କରମା। ବୁଝିପାରିଲେ? K is the sister of F। K ଟା କିଏ? ସିଷ୍ଟର ଏ କାହାର? F ର। F ର ସିଷ୍ଟର ବଏଲେ ଇ ପାଖେ କେନେ ଗୁଟେ ବନବା ତାକର ଜେନେରେସନ ହିସାବେ। ତ ଇନେ କିଏ ଅଛେ ଆମର? K is the sister of F ବଏଲେ ଇନେ K ଅଛେ। K ଟା କାଣା ଏ? ସିଷ୍ଟର ଏ ବୋଲଛେ। F ର ସିଷ୍ଟର କିଏ? K ଏ ବୋଲଛେ। ବୁଝିପାରିଲେ? G is the brother of C। G ଟା କିଏ? Brother of C। G ଟା ହଉଛେ C ର ଭାଇ, ଭାଇ ଏ ବଏଲେ ଇନେ ବନବା। ବୁଝିପାରିଲେ? ତ ଇନେ ପଚରିଛେ, who is the uncle of G? G ର ଅଙ୍କଲ କିଏ ହେଇପାରବା? ତ ଇନେ ଦେଖୁନ୍, ଇ G ଆଉ C ର ଇଟା ଫାଦର ହେଇପାରବା କିମ୍ବା ମଦର ବି ହେଇପାରବା। ଏଟା ଯେହେତୁ ଆମେ ଜେନେରେସନ, ଆମେ ଇତାର ଜେଣ୍ଡରଟା ଆମେ ନି ଜାନି। C ଆଉ G ଦୁହିଟା ତ ଭାଇ ବୁହେନେ। ତ ତାକର ଉପରେ ଯେନ୍ ଅଛନ୍, ଏଟା ତାକର ଫାଦର ବି ହେଇପାରବା, ମଦର ବି ହେଇପାରବା। ତ ଇ G ର ଅଙ୍କଲ କିଏ ହେଇପାରବା? ଇନେ ଯେନ୍ ପାଖେ ଅଛନ୍, G ର ଅଙ୍କଲ କିଏ ହେଇପାରବା? F ହେଇପାରବା। ଇହାଦେ କହେବେ, ସାର୍, G ର ଅଙ୍କଲ କିଏ କାଁଜେ ନି ହେଲା? ଅଙ୍କଲ କେନ୍ତା କରି ହେବା? ଇଟା ତ ଫିମେଲ ହେ ନା, ତ ଅଙ୍କଲ ନି ହେଇପାରେ, ହେଥିର୍ଲାଗି ଖାଲି F ଅଛେ ଯେନ୍ଟା କି ଇତାର ପାଖେ ଅଛେ। ଭାବିନନ୍ ଇ ଯଦି ଫିମେଲ ହେଲା ବଏଲେ ଇଟା ଅଙ୍କଲ ହେବା। ଆର୍ ଅଙ୍କଲକେ ଏକା ମୁଇଁ ପହଲା କ୍ଲାସରେ ଏକା ବୁଝେଇଥିଲି ଯେ ଅଙ୍କଲକେ ମାମା ବି ଆର୍ କାକା ବି ଦୁଇଟା କହେସନ୍, ସେଥିର୍ଲାଗି। ତ ଇନେ F ଟା, ଇନେ ଫିମେଲ ହଉ କିମ୍ବା ମେଲ ହଉ, G ର କାଣା ହେବା? ଅଙ୍କଲ କିଏ ହେଇଯିବା? F। ତ ଆମର ଅପସନ୍ D ରେ ଅଛେ F। F ଟା ହେଇପାରବା କାହାର? Uncle of G। କାହାର? F। ତ ଆପଣମାନେ ଜାନଲେ F is the uncle of G। ତ ଇଟା ଥିଲା ଆମର ପଜଲ ଫର୍ମ, ଯେନ୍ଟା କି ପୁରା ସମାପ୍ତ ହେଇଗଲା। ଆପଣମାନେ ଆରାମସେ ପଜଲ ଫର୍ମର କ୍ୱେଶ୍ଚନ ମାନେ କରିପାରବେ। ଆଶା କରୁଛୁଁ ଯେ ଆପଣମାନକେ ଆମର ଇ ସେସନ ବହୁତ ବଢ଼ିଆ ଲାଗିଥିବା। ଯଦି ବଢ଼ିଆ ଲାଗଲା ବଏଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ କରବାର ବିଲକୁଲ ନି ଭୁଲବେ।